ବୀଜା ଦେ। କାଁ କରିଛୁ ମା? ବୀଜା ଲଗେଇ 2 ନମ୍ବର। ବୀଜା ଲଗେଇ 2 ନମ୍ବର ପ୍ଲାଟ। ସେନ ଲାଗବା ଛନ୍। Hello everyone, good morning. ତ ଆଜି ଅଛେ ମୋର୍ ବ୍ଲଗ୍‌ର ଡେ 2। ତ ଆଜି ମୁଇଁ ସକାଲ ସକାଲ ଉଠ୍ସି ଆର୍ ଦେଖ୍ସି କି ଭାଇ ବହୁତ ମେହନତ କରୁଛି। ଆଜି ସକାଲୁ କାଁ ଆଜି ମେହନତ କରୁଛି, ମୁଇଁ ବି ନି ବୁଝିପାରେ। ହେଲେ ଆଜି ସକାଲୁ ଲାଗିଛି। ଇନ ବି କଟିଂ କରିଛି, ସେନ ବି କଟିଂ କରି ସାରଲାନ। ବେସ୍, ମୁଇଁ ତ ଏବେ ଉଠଲି, ଜଷ୍ଟ ଦେଖିଛେଁ କାଣା କରୁଛେ କାଣା ନି, ବ୍ଲଗ୍ ଷ୍ଟାର୍ଟ କରବା ଶୁରୁ କରିଦେନି। ଆରୁ ଗୁଟେ କଥା, ଗଛ୍ କୁଟବାର ଗୁଟେ ଲାଭ ବି ଅଛି, ଯେନ୍ଟା କି ଆମର ଯେନ୍ଟା ବକରା ଅଛି, ତାକର ପେଟ୍ ବି ଭରି ଯାଉଛେ। ତ ଆଜି ଆମେ ଗୁଟେ କାମ ବି କରବାର ଅଛି, ଯେନ୍ଟା କି ଇନ ଅଛି, ଏଟା ଗୁବି ଥାରା, ଏଟା ଏଛନ୍ ସେ ବାଟର ପ୍ଲାଟ ନେ ରୁପମୁ। ତ ଏବେ ଆମେ ପରେ ରୁପମୁ, ଆଗେ ବରବଟି ଥାରା ରୁପମୁ ତାଲ୍, ତାର୍ ଥାରା ବିଲେ ବୀଜା ପକାମୁ। ଆରୁ ପଛେ ଇ ଯେନ୍ଟା ଗୁବି ଅଛେ, ସେଟା ଆମେ ପଛେ କାର କର୍ମା। ତ ସେ ତ ତାର୍ କାମ ସରାଲା ଆରୁ ଯାଉଛେ ନା। ବୀଜା ଦେ। ତ ବୀଜା ମିଲିଗଲା। ଏବେ ଯାଉଛୁ ଆମେ। କାଁ କରିଛୁ ମା? ବୀଜା ଲଗେଇ 2 ନମ୍ବର ପ୍ଲାଟ। ବୀଜା ଲଗେଇ 2 ନମ୍ବର ପ୍ଲାଟ। ସେନ ଲାଗବା ଛନ୍। ଗେଟ୍ ଖୋଲ। ଅରେ ଜଲଦି। ତ ଏନ ଲାଗବା ଏବେ। ବୀଜା ଯେନ୍ଟା ବରବଟି ବୀଜା, ଏ ମୁଡ଼ସା ସେ ମୁଡ଼ସା ସବ୍ ଲଗାମୁ। ଏଟା ଗୁଟେ, ହେଟା ଆମ ବାବା। ଆରୁ ମୁଇଁ ତିନ୍ ଲୋକ୍ ମିଲିକରି ଲଗାମୁ। ତ ବୀଜା କେନ୍ତା କେନ୍ତା ଅଛେ ଦେଖୁଛେଁ। ପଡଲା ଗୁଟେ, ବେଟି, ବେଟି, ବେଟି। ବେଟି ଦେବୁ ନା। ତ ଏଇଟା ରୁପବାଟା ଚାଲୁ ହେଇଗଲା ନା, ଆରୁ ଜଲଦି କାମ ସରବା ବୋଲି ଦୁଇଟା ଲୋକ୍ ଗାଢା ମାରୁଛେତ୍। ଆଜି ଟିକେ କାମ ଜାଦା ହେଇଗଲା, ତ ହେଥିର୍ କାଜେ ଆମେ ଫଟାଫଟ କରବାର୍ ଲାଗବା। ତ କାମ ଜୋର ସେ ଚାଲିଛେ, ଫଟାଫଟ। ତ ମୋର୍ ବୀଜା ସରିଗଲା, ତ ବୀଜା ନି ଆସିଥିନି। ତ ଇ କାମ ସରେ କରି ତମକେ ଆର୍ କେଁ କାମ କରମୁ ଯେ ଦେଖୁଛୁ, ତ ଲାଗିଥା ଭିଡିଓରେ। ସୋ ଫାଇନାଲି ଆମର ବୀଜା ଲଗା ଖତମ ହେଇଗଲା, ଆର୍ ଏବେ ଆମେ ପେଲାମୁ ପାଏନ୍। ଏଟା ପାଏନ୍ ଚାଲୁ କରାହେଲା ନା। ଆରୁ ଦେଖ, ସାପ୍ ଭଲିଆ ଯାଉଛେ ରେ। କିଛି କହେବ ଆଜ୍ଞା? ଖତମ ହେଇଗଲା ଆମର କାମ। ଆଜ୍ ଲଗା ହେଲା, ହେଲା 17 ତାରିଖ। अरे, कहना क्या चाहते हो? ସୋ ଆଜିର୍ ବ୍ଲଗ୍ ଏତ୍କି ଥିଲା, तब तक के लिए ବାଏ।